ବିନା ତାରର ମାଇକ୍ ବ୍ୟବହାର ହେଲା, ଇ ବିଚରା ତରାପଟିଆ ଠିଆ ହେଇଛେ, ଇଟା କିଏ ନାଇଁ ପଚରାବାର୍, ଇ ଦୁଃଖ ମରା ହେବା, ହେଥିର୍ ଲାଗି ଇଟାକେ ମଝାକେ ଆନଲି। ଦଧିବାମନ ସ୍ୱାମୀଙ୍କୁ ମୁଡ଼ିଆ ମାରୁଛେଁ। ତାପରେ ଏନେ ଯେତ୍କି ଅଛନ୍ ଲେଡ଼ିସ୍ ଆଉ ଲେଡାସ୍, ସମସ୍ତଙ୍କୁ ମୋର୍ ପ୍ରଣାମ ହେ। ଏ ମାଟିକେ ଆସିକିରି କବିତା ପଢ଼ବାର୍ଟା ଗୋଟେ ଗର୍ବର କଥା ହେ, ଗୌରବର କଥା ହେ। ଅନେକ ଥର ଡାକିଛନ୍ ଆମକୁ। ମୁଇଁ 2019 ମସିହାରେ ଆସିଥିଲି, ତାହେଲେ କରୋନା ହେଲା, ବୋଇଲେ ମତେ ବି କରୋନା ହେଇଥିଲା, ଏ ବୋଧେ ନାଇଁ ଡାକିଲେ ଆଉ। 2019 ପରେ 2025, ମୁନିରାମ କହୁଥିଲେ ମା କବିତା କହେ ବୋଲି, ମା କବିତା ନିଶ୍ଚୟ କହେମି। ମା ମାନେ ଆଗରେ ବସିଛନ୍, ମାତୃଶକ୍ତି ଇଆଡ଼େ ଅଛେ, ମାତୃଶକ୍ତିକେ ପ୍ରଣାମ ଜଣାଉଛେଁ। କିନ୍ତୁ ଦଧିବାମନ ସ୍ୱାମୀରେ ଗୋଟେ ଅର୍ଦ୍ଦଲି କରମି। ହେ ଦଧିବାମନ ସ୍ୱାମୀ, କିଛି ନେ ମାଗେ ତତେ, ଆଉ ପାରୁଛୁ ବୋଲେ ତୁଇ କୁଜି ନେତା ବାଗିର୍ ନେତାଟେ ବନେଇ ଦେ ମତେ। କୁଜି ନେତା ହେଲେ କାଁ କରବୁ ବୋଲେ ଭାବଲୁ। କୁଜି ନେତା ହେଲେ ତେଲ୍ ତୁଲା ମାରି ହେମି ଗୁଟେ ସରପଞ୍ଚ। ସରପଞ୍ଚ ହେଲେ କାଁ କରବୁ? ମୋର୍ ପଞ୍ଚାୟତକେ ବିଲକୁଲ ଏକଦମ କରିଦେମି ପରପଞ୍ଚ ହୋ। ମହାପ୍ରଭୁ ଖୁସ୍ ହେଇକିରି ମତେ ବର ଦେବା। ମୁନିରାମ ଯେ ସଂଯୋଜନା କରୁଛନ୍, ରାମ କାଣା ଆମେ କହୁଛେଁ, ମୁନିରାମ କାଣା କହୁଛେଁ, ସୀତା ମାତାଙ୍କୁ ଯେ ପ୍ରେମ କରିଥିଲେ, ସେଟା ଥିଲେ ପ୍ରଭୁ ରାମ, ରାଧା ସାଙ୍ଗେ ଯାର ଭାବର ବନ୍ଧନ, ସେଟା ପ୍ରଭୁ ଘନଶ୍ୟାମ, ଜବରଦସ୍ତି ଯେ ପ୍ରେମ କରିଥିଲା, ସେଟା ବାପୁ ଆଶାରାମ, ଆର୍ ବିହା ହେଇକରି ଲଣ୍ଠନ ହେଲା, ସେଟା ମୁନିରାମ। ଏନ୍ତା ହେଇଛନ୍ ଟିକେ, ସତ୍ କଥା ହେ। ଆମର୍ ସାଙ୍ଗେ କବି ମାନେ ଆଇଛନ୍ ସମ୍ବଲପୁରରୁ, ଆମର୍ ଭାଇ ଆଭାସ ଆଉ ପ୍ରଭଞ୍ଜନ, ତାକର୍ ବି ଟିକେ ପରିଚୟ ଦେବାକେ ପଡ଼ବା। ଆମର୍ ଆଭାସ ଭାଇ ବହୁତ କଞ୍ଜୁସଟିଆ, ଲୋଭୀ ନୁହେଁ ସେ, ଦୁସରା ଲୋକର ଜିନିଷକେ ଲୋଭ ନାଇଁ କରନ, ବହୁତ କଞ୍ଜୁସ। ଇ କବିତା ଲେଖସନ୍, ଘରେ ନାଇଁ ଲେଖନ୍। ବଲ୍ବଟେ ଜଲବା, ଇଲେକ୍ଟ୍ରିକ ବିଲ୍ ଉଠବା, ଇ କାଣା କରବେ, ଯାଇକି ତାକର ପାଖେ ବନ୍ଧ ଅଛି, ସେ ବନ୍ଧ ଘାଟ ନ ବସିକି ଲେଖବେ। ଦିନେ କବିତା ଲେଖୁଥିଲେ, 2 ଟଙ୍କିଆ କଲମ ଧରିକି, ସେ ୟୁଜ୍ ଆଣ୍ଡ ଥ୍ରୋ 2 ଟଙ୍କିଆ କଲମ ଲେଖୁଥିଲେ, ଆଉ ସେ କଲମଟା ପାନି ପଡ଼ିଗଲା। ଇ ତାହାରୁ କାନ୍ଦଲେ କେ, ଘରକେ ଗଲା, ମୋର୍ ମାଇ ପିଟବା, ମାରବା ବୋଲି ସେନେ କେତେ କେତେ ଭୋ ଭୋ କାନ୍ଦଲେ, ମୋର୍ କଲମ ପଡ଼ିଗଲା, ପଡ଼ିଗଲା ବୋଲି। ବୋଇଲେ ବହୁତ କାନ୍ଦଲେ, ଜଲ ଦେବତା ଭିତରୁ ବାହାରଲେ। କାଁ ହେଲା ବାବୁ ଆଭାସ, ତୁଇ କାନ୍ଦୁଛୁ ବୋଇଲେ। ଆଜ୍ଞା ଦେଖୁନ୍ ତ, ମୋର୍ କଲମ ପଡ଼ିଗଲା, ଘରକେ ଗଲେ ମୁଇଁ ବହୁତ ମାର୍ ଖାଇମି, ହେଥିର୍ ଲାଗି କାନ୍ଦୁଛେଁ। ଚିନ୍ତା ନାଇଁ କର ବୋଇଲେ। ମହାପୁରୁ ବୁଡ଼ିଲେ ଆଉ ସୁନାର କଲମଟେ ଧରିକିରି ବାହାରଲେ, ଏଟା ତୋରଟା ବୋଇଲେ। ମୁଇଁ କହୁଛେ କଞ୍ଜୁସ, ଇଲେକ୍ଟ୍ରିକ ବଲ୍ବ ନାଇଁ ଜଲାନ୍, କିନ୍ତୁ ଲୋଭୀ ନୁହେଁ ସେ। ସୁନାର କଲମ ଦେଖିକିରି ବୋଇଲେ, ନାଇଁ ମହାପୁରୁ, ଏଟା ମୋରଟା ନୁହେଁ ସେ ବୋଇଲେ। ମହାପୁରୁ ଫେର୍ ବୁଡ଼ିଲେ, ରୂପାର କଲମଟେ ଧରିକିରି ବାହାରଲେ, ଏଟା ତୋରଟା। ନାଇଁ ମହାପୁରୁ, ଏଟା ବି ମୋରଟା ନୁହେଁ ସେ। ଫେର୍ ବୁଡ଼ିଲେ ଆଉ ତାଙ୍କର ସେ 2 ଟଙ୍କିଆ ୟୁଜ୍ ଆଣ୍ଡ ଥ୍ରୋ କଲମ ଧରିକିରି ବାହାରଲେ, ଏଟା ତୋରଟା? ହଁ ଆଜ୍ଞା ମହାପୁରୁ, ଏଟା ମୋରଟା ବୋଇଲେ। ମହାପୁରୁ ଖୁସ୍ ହେଇକିରି ତିନି କଲମ ଦେଇଦେଲେ, ସୁନା, ରୂପା, ତାଙ୍କର କଲମ ତିନିଟା ଦେଇଦେଲେ। ଘରକେ ଗଲେ, ଘରକେ ଯାଇକିରି ଘରଣୀକେ କହେଲେ, ଏନ୍ତା ଏନ୍ତା ଘଟଣା ଘଟଲା, ମୋର୍ କଲମ ପଡ଼ିଗଲା, ମହାପୁରୁ ମତେ ଏନ୍ତା ଦେଇଛନ୍। ସେ ବିଶ୍ୱାସ କରବା ମୂର୍ତ୍ତି ନୁହେଁ ସେ, ଏଟା କେନ୍ତା ଏନ୍ତା ହେବା ବୋଇଲେ। ଚାଲ ଘାଟକେ ଯିମା, ମତେ ବତାବ ବୋଇଲେ। ଘରଣୀ ଧରିକିରି ଘାଟକେ ଆଇଲେ, ଆଉ ସେ ଘାଟେ ଠିଆ ହେଇକିରି ଗୋଟେ ଯେ ମୁଇଁ ବସିଥିଲି, ଏନ୍ତା ଲେଖୁଥିଲି, ଏନ କଲମ ପଡ଼ଲା, ଏନ କଲମ ପଡ଼ଲା, ଏନ୍ତା ମହାପୁରୁ ବାହାରଲେ, ଏନ ବୁଝ ମାଝି ପାନି ଢେଉର। ସେ ଯେତେବେଳେ ପଡ଼ିଗଲା, ହେ ମନୁଷ୍ ଫେର୍ କାନ୍ଦଲେ କେ। ଜବରଦସ୍ତି ଗଲା ମତେ, ତୁମର ସେ ଜିମି ଘାଟକେ ଗଲା, ଆଇଲା, ବୁଡ଼ି ଗଲା, କେନ୍ତା କରି ଫେର୍ ଭୋ ଭୋ ହେଇକି କାନ୍ଦଲେ। ତାହେଲେ ଜଲ ଦେବତା ଫେର୍ ବାହାରଲେ। କାଁ ରେ କାନ୍ଦୁଛୁ ବୋ ଇହାଦେ? ନା ଆଜ୍ଞା, ଏନ୍ତା ହେଲା, ଆମର ମାଝି ପାନି ବୁଡ଼ି ଗଲା। ଚିନ୍ତା ନା କର ବୋଇଲେ, ମହାପୁରୁ ବୁଡ଼ିଲେ ଆର୍ ମାଝିକେ ଧରିକି ବାହାରଲେ ମାଧୁରୀ ଦୀକ୍ଷିତ। ଇଟା ତୋର କନିଆ ଆଏ? ଇ ଟିକେ ଭାବଲେ ଆର୍ ବୋଇଲେ, ହଁ ଆଜ୍ଞା, ଇଟା ମୋର୍ କନିଆ ଆଏ ବୋଇଲେ। ମହାପୁରୁ, ବଡ଼ା ବଦମାସଟେ ହୋ ତୁ ବୋଇଲେ। ଏଟା ସୁନ୍ଦରଟା ଗୋଟେ ଦେଖିଲୁ କି ମୋରଟା ବୋଲୁଛୁ? ହଁ, ମାଧୁରୀ ଦୀକ୍ଷିତ ରହବାର ଚିନ୍ତା କରୁଛୁ? ନା ଆଜ୍ଞା, ହେନ୍ତା କଥା ନୁହେଁ ସେ ବୋଇଲେ। ଦେଖୁନ୍, ମୋର୍ କଲମ ପଡ଼ିଗଲା, ଆପଣ ସୁନାର କଲମ ବାହାର କଲେ, ନାଇଁ ବୋଇଲି। ଫେର୍ ରୂପା କଲମ ବାହାର କଲେ, ମୁଇଁ ନାଇଁ ବୋଇଲି। ଫେର୍ ମୋରଟା ବାହାର କଲେ ମୁଇଁ ହଁ ବୋଲି ବେଲେ ଉଷା ଯଦି ତିନିଟା ଦେଇଦେଲେ ମହାପ୍ରଭୁ। ଇଟା ପହଲା ମାଧୁରୀ ଦୀକ୍ଷିତକେ ବାହାର କଲେ, ମୁଇଁ ନାଇଁ ବୋଲି ଦେଇଛି। ଫେର୍ ମଲ୍ଲିକା ସେହରାବତକେ ବାହାର କରିଦେଇଛେ, ମୁଇଁ ନାଇଁ ବୋଲି ଦେଇଛି। ଫେର୍ ମୋର୍ କନିଆକେ ବାହାର କରିଦେଇଛେ, ଆଉ ମୁଇଁ ହଁ ବୋଲି ଦେଇଛି ବେଲେ, ମତେ ଉଷା ଦେଇକରି ତିନି ମାଇଝି ଦେଇଥିଲେ। ଏ ମହଙ୍ଗାଇ ଜମାନାରେ ଗୁଟେ ମାଇଝି ପୁଷି ନାଇଁ ହେବା, ତିନି ତିନିଟା କେନ୍ତା ପୁଷବି ବୋଲିକରି, ହେଥିର୍ ମାଧୁରୀ ଦୀକ୍ଷିତକେ ହଁ ବୋଲି। ଇଟା ଆବାସ ଭାଇ ଲୋଭୀ ନୁହେଁ, ଆଉ କଞ୍ଜୁସ ଲାଇକ୍ ନାଇଁ ଜାନ ଭାଇ ବସ। ଆମର୍ ସାଙ୍ଗେ ପ୍ରଭଞ୍ଜନ ବି ଅଛନ୍, ଇ ମନୁଷ ବି ବହୁତ ହୁସିଆର। ବିହା ଚୋରା ହେଲେନ, ବିହା ହେବାର ଆଘନୁ ଇ ଗୁଟେ ବାବା ନିକେ ଗଲେ। ଆଉ ବାବା ନମସ୍କାର କଲେ, ଆଉ ମତେ ଭଲ୍ ସୁନ୍ଦର ଟୁକେଲଟେ ଦିଅ ବୋଇଲେ। ବୋଇଲେ, ହଁ, ମିଲବା। ତୁଇ ଯଦି ହିନ୍ଦୁ ହଉ, ମୁଇଁ ତୋତେ ସୋନାକ୍ଷୀ ସିହ୍ନାକେ ଦେମି। ତୁଇ ଯଦି ମୁସଲିମ ହଉ, ତୋତେ କ୍ୟାଟ୍ରିନା କୈଫକେ ଦେମି। ତୁଇ ଯଦି ପଞ୍ଜାବୀ ହଉ, ଅନୁଷ୍କା ଶର୍ମାକେ ଦେମି। ଆଉ ତୁଇ ଯଦି ଖ୍ରୀଷ୍ଟିଆନ ହଉ, ଜେନେଲିଆ ଡିସୁଜାକେ ଦେମି ବୋଇଲେ। ତୁଇ କାଣା କହ ବୋଇଲେ, ତୋର୍ ନାଁ ବତା। ଇ ତାକର୍ ନାଁ ବତାଲେ, ଆଜ୍ଞା, ମୋର୍ ନାଁ ମୋହମ୍ମଦ ବିଜୟ ସିଂ ଫର୍ନାଣ୍ଡିସ। ମୋହମ୍ମଦ ମୁସଲମାନ, ବିଜୟ ହିନ୍ଦୁ, ସିଂ ପଞ୍ଜାବୀ ଆଉ ଫର୍ନାଣ୍ଡିସ ଖ୍ରୀଷ୍ଟିଆନ, ଚାରି ମାଇଝି ନେବାର ବୁଦ୍ଧି କଲେ। ମହାପୁରେ ଜାନି ଗଲେ, ବାବା, ରେ, ଏ ବହୁତ ବଦମାସ ହେ ବୋଇଲେ। ଚାରି ହିରୋଇନ ନେବାର ପ୍ଲାନ୍ କରୁଛେ, ବେଟାକେ ମମତା ବାନାର୍ଜୀକେ ଦେଇଦେବି ବିହା। ସେ ମମତା ବାନାର୍ଜୀ ସାଙ୍ଗେ ଭାଇ ପ୍ରଭଞ୍ଜନ ଇହାଦେ ବଡ଼ା ସୁଖେ ଅଛନ୍। ହଁ, ଟିକେ ଚାବରି ଆଏ ହୋ, ଚାବରି ଟିକେ ଆଏ। ବିହା ନାଇଁ ହେଲା, ବିହା ହେଇଥିଲେ ଘରଟେ ବରବାଦ ହେଇଥିତା। ବିହା ନାଇଁ ହେଲା, ଏ ଦେଶକେ ବରବାଦ କରିଦେଲା ନ ସେ ମମତା ବାନାର୍ଜୀ। ମତେ କହେଲେ ମା କବିତା, ମୁଇଁ ନିଶ୍ଚିତ ଭାବରେ ମା କବିତା କହେମି। ମାତୃଶକ୍ତିକେ ପ୍ରଣାମ ଜଣେଇକରି ମାତୃଶକ୍ତିକେ ମୁଇଁ ସମର୍ପଣ କରମି ମୋର୍ କବିତା ମା। ମା କାଣା ଏବେ ବତାମି ଆପଣମାନଙ୍କୁ। ଆଜକାଲ ମା ରାସ୍ତାରେ ବୁଲୁଛେ, ଆଜକାଲ ମା ଅନାଥାଳୟ ଅଛେ, ବୃଦ୍ଧାଶ୍ରମ ଅଛେ। ମା ବୁଆକେ ଆଜକାଲ ଲୋକ୍ ନାଇଁ ପଚରାବାର୍। ପିଲାମାନେ ଖେଲି ଦଉଛନ୍, ମା ବୁଆକେ ଘରୁ ଖେଦି ଦଉଛନ୍, କିନ୍ତୁ ମା କାଣା ହେ? କବିତା ମା। ପ୍ରେମିକ ଦୌଡ଼ି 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 ଯାଉଛେ ତାର ପ୍ରେମିକା ସାଙ୍ଗେ ଭେଟ କରବାର୍ ଲାଗି। ମୋର୍ କବିତାକେ ଦେଖୁନ୍, ନୀତିଶ ଧମକେଇ ଦଉଥିଲେ, ମୋର୍ କବିତା ଶେଷ ପଦ ଧ୍ୟାନ ଦେବେ, ଧ୍ୟାନ ବି ଜବରଦସ୍ତି ଦିଅ। ମୋର୍ କବିତା ଏନ୍ତା ସେ ଦେଲା, ଧ୍ୟାନ ଦେବେ। ଏଟା ନୀତିଶର ଧମକେଇ ଧ୍ୟାନ ଦେଲେ, ମୋର୍ ଧ୍ୟାନ ଦେବେ ଟିକେ, ଅନୁରୋଧ କରୁଛେଁ। ମା କାଣା ହେ? ମାକେ ଆମେ ହତାଦର କରୁଛୁଁ, ମାକେ ଆମେ ରାସ୍ତାରେ ଫିକି ଦଉଛୁଁ। ପ୍ରେମିକ ଦୌଡ଼ି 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 ତାର ପ୍ରେମିକା ନିକେ ଯାଉଛେ, ତାର ଡେରି ହେଇଗଲାନ, ଆଉ ସିଆଡ଼େ ପ୍ରେମିକା ମୁହଁ ଫୁଲାବା। ଦୌଡ଼ି ଦୌଡ଼ି ଗଲା ପ୍ରେମିକା ନିକେ, ବଡ଼ା କଷ୍ଟେ ପହଞ୍ଚିଲା, ଆଉ ସେନ କହେଲା, "ହେ, ମୁଇଁ ଆଇଲି ରେ, ଦେଖ, ମୁଇଁ ପହଞ୍ଚିଲି ନ।" ତାର ପ୍ରେମିକା ମୁହଁ ଫୁଲେଇକରି ବସିଛି। କହେଲା, "ଦେଖ, ମୋର୍ ସାଙ୍ଗେ କଥା କେନ୍ତା ନାଇଁ ହେବାର୍, ଦେଖ, ମୁଇଁ ଆସଲି ନ।" "ନାଇଁ, ମୁଇଁ ତୁମର୍ ସାଙ୍ଗେ କଥା ନାଇଁ ହଏ।" "ନାଇଁ, ମୋର୍ ସାଙ୍ଗେ କଥା ହ, କଥା ନାଇଁ ହେଲେ ମୁଇଁ ମରିଯିମି, ତୋର୍ ସାଙ୍ଗେ କଥା ନାଇଁ ହେଲେ ଚଲି ନାଇଁ ପାରେ, ମୋର୍ ସାଙ୍ଗେ କଥା ଟିକେ ହ।" ତାର କନିଆ ବାଲି ପ୍ରେମିକା ବଏଲା, "ମତେ ଗୋଟେ ଜିନିଷଟେ ଦେବୁ, ମୁଇଁ ତୋର୍ ସାଙ୍ଗେ କଥା ହେମି, ମୁଇଁ କଥା ହେମି, ଯଦି ମତେ ଜିନିଷଟେ ଦେବୁ।" ମା ମାନେ ଧ୍ୟାନ ଦେବେ ଏଇ କଥାକେ। "ମୋର୍ ମୁଡ୍ ଛିକିରି କିରିୟା ପକା," ବଏଲା ପ୍ରେମିକା। ପିଲା ମୁଡ୍ ଛିକିରି କିରିୟା ପକାଲା। "ମୁଇଁ ତୋତେ କାଣା ନାଇଁ ଦେଇଛେ, ତୁଇ ମତେ ମୁଡ୍ ଛିକିରି କିରିୟା ପକଉଛୁ, ଯେ ଯେନ୍ଟା ମାଗବୁ, ମୁଇଁ ହେଟା ଦେମି।" ତାହେରୁ ତାର ପ୍ରେମିକା କହେଲା, କିରିୟା ଖାଇ ସାରିଲା ପରେ, "ତୋର୍ ମାର୍ ଛାତି ନ ହୃଦୟ ଅଛେ, ଯେନ୍ କଲିଜା ଅଛେ, ଯେନ୍ଟା ଧକ୍ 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 କରସି, ମତେ ହେଟା ଦରକାର," ବଏଲା ପ୍ରେମିକା। ପିଲା ସେଟା ଦମ ହେଇଗଲା, କାରଣ ମାକେ ମାରିକିରି ଆନବାର୍ ଲାଗି ପଡ଼ବା ସେଟା। କିନ୍ତୁ ପ୍ରେମିକା କହିଛେ ମୋର୍ ଲାଗି ହେଟା ଦରକାର, ମାନେ ପ୍ରେମିକାକେ ଦରକାର ଆଏ। ସେ କହେଲା, "ମୋର୍ ମା ମତେ କେଭେ ମନା ନାଇଁ କରେ। ମୁଇଁ ଯେନ୍ଟା ମାଗିଛେଁ, ମୋର୍ ମା ସବୁବେଲେ ମତେ ହେଟା ଦେଇଛେ। ମୋର୍ ମା ମତେ କେଭେ ମନା ନାଇଁ କରେ। ସବୁ ଦୁଃଖ ସହିକରି ମତେ ଖୁସି ରଖିଛେ। ମୁଇଁ ନିଶ୍ଚୟ ଆନମି," ବଏଲା। ତାର୍ ମା ନିକେ ଦୌଡ଼ିତେ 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 ଫେର୍ ଆଏଲା। ଆଉ ମାକେ କହେଲା, "ମା, ମତେ ଗୋଟେ ଜିନିଷଟେ ଦରକାର ଗୋ, ମୋର୍ ପ୍ରେମିକା ମାଗିଛେ, ଆଉ ମୁଇଁ ତାର୍ ବିନା ବଞ୍ଚି ନାଇଁ ପାରେ, ଆଉ ମୁଇଁ ତୁଇ ଯଦି ନାଇଁ ଦେଲୁ, ସେ ମୋର୍ ସାଙ୍ଗେ କଥା ନାଇଁ ହୁଏ, ମୋର୍ ସାଙ୍ଗେ ସମ୍ପର୍କ ତୁଟେଇ ଦେବା, ତୁଇ ମତେ ଦେ।" "କାଣା ଏ ବେଟା କହ, ମୁଇଁ ତୋତେ କେଭେ କାଣା ମନା କରିଛେଁ? ମୁଇଁ ମା ଏ, ତୁଇ ଯେନ୍ଟା ଚାହିଁବୁ, ମୁଇଁ ହେଟା ଦେମି।" ପିଲା କହେଲା, "ନାଇଁ, ମୋର୍ ମୁଡ୍ ଛିକିରି କିରିୟା କର।" ମା'କେ ବି ମୁଡ୍ ଛିଁକି କ୍ରିୟା କରେ ବଏଲା। ମା କାଣା କେଭେ କମ୍ କରସି ଛୁଆ ଲାଗି? କ୍ରିୟା କଲା ପରେ କହେଲା, "ମା, ତୋର୍ ଛାତିର୍ ହୃଦୟ ମତେ ଦରକାର, ମୋର୍ ପ୍ରେମିକା ମତେ ମାଗିଛେ।" ତାର୍ ମା ବି ପୁରା ସକ୍ଟ ହେଇଗଲା। ନେବା କେନ୍ତା କରି? ମତେ ମାରଲେ କି ନେବା। ହଉ ବେଟା, ଠିକ୍ ଅଛେ, ତୋର୍ ଖୁସି ଲାଗି ମୋର୍ ଜୀବନ ଏ, ତୁଇ ନେ ବଏଲା। ତାର୍ ମା'କେ ଛାତିରେ ଚକୁ ଭୁସିକରି ମାରଲା, ଆଉ ସେ ହୃଦୟକେ ବାହାର କରାଲା, ଆଉ ହୃଦୟକେ ଧରିକରି ଦୌଡ଼ି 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 ତାର୍ ପ୍ରେମିକା ନିକେ ଯେତେ ଦୌଡ଼ିଲା, ବାଟେ ହିଚି ପଡ଼ଲା। ମା କାଣା ଏ ଦେଖୁନ୍, ଯେତେବେଲେ ଦୌଡ଼ିକରି ଫେର୍ ସେ କଲଜାକେ ତଲୁ ଉଠାଲା, ସେ ହୃଦୟକେ ତଲୁ ଉଠାଲା, ସେ ହୃଦୟ ପଚରାଲା, "ବେଟା, ତୋର କିଛି ନାଇଁ ତ?" ଇଟା ମା ଏ, ଇଟା ମା ଏ। ସେ ମାତୃଶକ୍ତିକେ ପ୍ରଣାମ ଜଣାଉଛେଁ। ଆଉ ସେନ୍ତା ମା'କେ ଆଜକାଲି ପୁଅ ଝି ରାସ୍ତାର ଭିକାରୀ ବନେଇ ଦଉଛନ୍। ମୋର୍ କବିତାର ଏଠି କିଛି ପ୍ରଭାବ ପଡ଼ବା ବର୍ତ୍ତମାନ ଜମାନା ଉପରେ, ନିଶ୍ଚିତ ଭାବରେ ମୁଇଁ ଖୁସି ହେମି। ଆଉ ମୁଇଁ ତାଲି ନ ମାଗେ, ମୋର୍ କବିତା ଖାଲି ଧ୍ୟାନରେ ଶୁନବାର୍ ଲାଗି ଅନୁରୋଧ କରମି। ମୁଇଁ ତାଲି ତ ଟ୍ରେନ୍ ପିଟନା ନା, କାଁ କରି ତାଲି ପିଟମା ହୋ? ଅରିଜିନାଲ ମାଲ ଯଦି ଅରିଜିନାଲ ଆଏ, ବିକ୍ରି ହେବା ହିଁ ହେବା, ତାଲି ପଡ଼ବା ହିଁ ପଡ଼ବା। ସେ ମା କବିତା। ମାସ ମାସ ଧରି ତୋର୍ ଗର୍ଭେ ଘର କରିଥିଲି ମୁଇଁ, ମାସ ମାସ ଧରି ତୋର୍ ଗର୍ଭେ ଘର କରିଥିଲି ମୁଇଁ, କେତେ ଯତନ କେତେ ଆଦର ସତ୍କାର ଦେଇଥିଲୁ ମନ ତୁଇ। ଅନ୍ତରି ସାରେ ତୁଇ ଜନମ କଲୁ ମତେ, ଅନ୍ତରି ସାରେ ତୁଇ ଜନମ କଲୁ ମତେ, କେତେ ଦୁଃଖ ଦରଦ ସହି। ଆଉ ଡାକ୍ତରଖାନାକେ ଯିମି ବୋଲିକରି ପଦେ ତ କହେଲୁ ନାଇଁ, ଡାକ୍ତରଖାନାକେ ଯିମି ବୋଲିକରି ପଦେ ତ କହେଲୁ ନାଇଁ। ଆମର୍ ବୟସରେ ଯେନ୍ମାନେ ଅଛନ୍, ମା ମାନେ ଯେନ୍ମାନେ ଜନମ କରିଛନ୍, ସର୍ କରୁନ୍, ମା ମାନେ କେତେ ଦୁଃଖ ଯନ୍ତ୍ରଣା ପାଇକରି ଆମକୁ ଜନମ କରିଛନ୍। ମାକେ ଡାକ୍ତରଖାନା ନେଇ ନେଇ କେଭେ ଆମର୍ ବୁଆ, ମା ଘରେ ଜନମ କରିଛେ, ବହୁତ ଦୁଃଖ ପାଇକରି। ପ୍ରସବ ବେଦନା କାଣା ଇହାଦେ ନାଇଁ ନ। ଆମର୍ ମା ମାନେ ପ୍ରସବ ବେଦନା କାଣା ଜାନିଥିଲେ। ମା ମାନେ କଷ୍ଟ ପାଇକରି 29 ହେଲା ଆମକୁ ଜନମ କରିଥିଲେ। କିନ୍ତୁ ମୁଇଁ ପ୍ରମାଣିତ କରମି, ଇଟା ବି ବ୍ୟଙ୍ଗ ଅଛେ, ବ୍ୟଙ୍ଗ ଖୁଜବେ ଆପଣମାନେ, ଯେ ମୁଇଁ ମୋର୍ ମାକେ ବେଡ଼ିଟିଆ ବୋଲିଛେ। ମୋର୍ ମାକେ ମୁଇଁ ବେଡ଼ିଟିଆ ବୋଲି ପ୍ରମାଣ କରମି, କିନ୍ତୁ ସେ ବେଡ଼ି ଭିତରେ ମାର ପ୍ରେମ କାଣା ଏ, ଆପଣମାନେ ଖୁଜବେ। ଇଟା ଆପଣଙ୍କର ଦାୟିତ୍ୱ ଏ, ଭଟଲିବାସୀଙ୍କର ଦାୟିତ୍ୱ ଏ, ଯେ ମାକେ ମୁଇଁ ଯେନ୍ ବ୍ୟଙ୍ଗ କରିଛେଁ, ସେ ବ୍ୟଙ୍ଗରେ ମୋର୍ ମାକେ ଯେନ୍ ବେଡ଼ି ବୋଲିଛେଁ, ସେ ବେଡ଼ି ଶବ୍ଦରେ ଆପଣମାନେ ମୋର୍ ମାର ପ୍ରେମକେ ଖୁଜବେ। ମୋର୍ ମା ଆଉ ମୋର୍ ଛୁଆର ମା, ଇଟା ଭିତରେ ପ୍ରଭେଦ ଲେଖିଛେଁ ମୁଇଁ ଇଟା। ମୋର୍ ଛୁଆର ମା କାଣା କରସି ଆଉ ମୋର୍ ମା କାଣା କରସି। 29 ସାଲେ ତୁଇ ଜନମ ଦେଲୁ ମତେ, କେତେ ଦୁଃଖ ଦରଦ ସହି, ଡାକ୍ତରଖାନାକେ ଯିମି ବୋଲିକରି ପଦେ ତ କହେଲୁ ନାଇଁ, ଡାକ୍ତରଖାନାକେ ଯିମି ବୋଲିକରି ପଦେ ତ କହେଲୁ ନାଇଁ। ମାଗୋ ପଚ୍ଛା ବେଟିଟେ ତୁଇ, ଆର୍ ଜନମ କଲା ସୁଖ ପାଇମି ବୋଲି ମନେ ଭାବିଥିଲୁ ନାଇଁ। ଜନମ କଲା ସୁଖ ମା ପାଇବାର୍ ଲାଗି ଚାହୁଁଥିଲା। ଇହାଦେ ମା, ମୋର୍ ଛୁଆର ମା ସେଟା ନାଇଁ ଚାହେଁବାର୍। ଆମର୍ ମା ଚାହୁଁଥିଲା ଜନମ କଲା ସୁଖ କାଣା ମୁଇଁ ପାଇମି, ସେଥିର୍ ଲାଗି ସେ 29 ସାଲେ 2 ଦିନ, 3 ଦିନ, 4 ଦିନ କଷ୍ଟ ପାଇକରି ଆମକୁ ଜନମ କରିଥିଲା। ଆଉ ଜନମ କଲା ସୁଖ ପାଇମି ବୋଲି ମନେ ଭାବିଥିଲୁ ନାଇଁ। ମାଗୋ ପଚ୍ଛା ବେଡ଼ିଟେ ତୁଇ, ମାଗୋ ପଚ୍ଛା ବେଡ଼ିଟେ ତୁଇ, ମାଗୋ ପଚ୍ଛା ବେଡ଼ିଟେ ତୁଇ। ଇହାଦେର୍ ମା କେତନି ଚାଲାକ୍। ଇହାଦେର୍ ମା କେତନି ଚାଲାକ୍, ପହେଲାନୁ ଡାକ୍ତରଖାନା, ପ୍ରତି ମାସ ଡାକ୍ତରଖାନା। ରହେଲା ଗର୍ଭରେ ଡାକ୍ତରଖାନାକେ ଚେକଅପ୍ ଚାଲ। ଇହାଦେର୍ ମା ହେତ୍କି ଦୁର୍ବଳ ହେ, ଆମର୍ ମା ହେତ୍କି ସବଲ ଥିଲା। ଇହାଦେର୍ ମା କେତନି ଚାଲାକ୍, ପହେଲାନୁ ଡାକ୍ତରଖାନା, ସବୁ ମାସ ଯାଏ ଚେକଅପ୍ କରି, ତୋତେ ନାଇଁ ଥେଇ ଜନା, ଆଉ ଦୁଃଖ ଦରଦ ମୁଇଁ ନାଇଁ ପାଏ ବୋଲି, ଦୁଃଖ ଦରଦ ମୁଇଁ ନାଇଁ ପାଏ ବୋଲି, ମାର୍ ମନେ ସଦା ଆସ୍। ଇହାଦେ ମାର୍ ମନେ ସବୁବେଲେ ମୁଇଁ ଦୁଃଖ ନାଇଁ ପାଏତି, କେନ୍ତା କରି କଲା କଲା ହେଇଯାଏତା, ସହଜରେ ହେଇଯାଏତା। ଇହାଦେ ମାର୍ ମନେ ସେଟା ଚିନ୍ତା ହେ, ଦୁଃଖ ଦରଦ ମୁଇଁ ନାଇଁ ପାଏ ବୋଲି ମାର୍ ମନେ ସଦା ଆସ୍। ଆଉ ଡାକ୍ତର ବେଟା ବି ଜୁଗିଛେ ମାକେ, ପକାବା CS ର ଫାସ୍, ପକାବା CS ର ଫାସ୍। ଇହାଦେ ଡାକ୍ତର ବି ଜୁଗିଛେ, ନର୍ମାଲ ଡେଲିଭରିରେ ପଇସା ନାଇଁନ, CS କଲେ 50-60 ହଜାର ଗିଲାସ। ଆଉ ଆମେ ତ ଭୂମିଷ୍ଠ ହେଇଥିଲା, ଆମେ ଜନମ ହେଇକରି ଜମିରେ ପଡ଼ିଥିଲା, ଆମେ ଭୂମିଷ୍ଠ। ଇହାଦେ ଛୁଆମାନେ ଭୂମିଷ୍ଠ ନାଇଁ ହେବା। ଇହାଦେ ଛକ ଗଲା କାଟି ଦଉଛନ୍, ହାତସ୍ଥ ହଉଛନ୍, ହାତସ୍ଥ ପରେ ଟେବୁଲସ୍ଥ ହଉଛନ୍। ଇହାଦେ ଏନ୍ତା ଛୁଆ ଯେନ୍ ଭୂମିଷ୍ଠ କେହି ନାଇଁ ହେବା, ସମସ୍ତେ ହାତସ୍ଥ ୟା ଟେବୁଲସ୍ଥ ହଉଛନ୍। ଡାକ୍ତର ବେଟା ବି ଜୁଗିଛେ ମା'କେ, ପକାବା CSର ଫାସ୍। ଆର୍ ଇହାଦେ ମା'ର ବୁଦ୍ଧି କେତନି କେତେ, ଇହାଦେ ମା'ର ବୁଦ୍ଧି କେତନି କେତେ, ତୋର ବୁଦ୍ଧି ହେତେ କାଇଁ? ମାଗୋ ପରୀକ୍ଷା ବେଡ଼ିଟେ ତୁଇ, ମାଗୋ ପରୀକ୍ଷା ବେଡ଼ିଟେ ତୁଇ, ମାଗୋ ପରୀକ୍ଷା ବେଡ଼ିଟେ ତୁଇ। ମୋର୍ ମା ପରୀକ୍ଷା ବେଡ଼ି ଏ। ତୋର୍ କାନି ପନ୍ତେ ସ୍ୱର୍ଗରୁ ନମାଇ ଦେଲେ। ଛୋଟ ଛୋଟ ଥିଲା, ଯେନ୍ ମାନେ 40, 45, 50, ମତେ 59 ବରଷ ହେବା ଏଇଟା। ଯେ ଯେତେବେଲେ ଖେଲିକରି ଘରକେ ଯାଉଥିଲା, ମା ତାର୍ କାନି ପର ଥିବା ମୋର୍ ମୁହଁକେ ପୁଛି ଦଉଥିଲା। ଇହାଦେ ମା ପୁଛୁ ତ, ଏ ବେଟା, ନେପକିନ୍ ଥି ପୁଛ, ଶାଢ଼ୀ ମଇଲା ହେବା, ଇନଫେକ୍ସନ ହେବା, କେତେ କଥା ଅଛି। ଆମର୍ ମା ମାନେ କାନି ପନଦରେ ଆମର୍ ମୁହଁ ପୁଛୁଥିଲେ। ତୋର୍ କାନି ପନ୍ତେ ମୋର୍ ମୁହଁ ଝାଲକେ ଦେଉଥିଲୁ ତୁଇ ପୁଛି, ଇହାଦେ ମା'ର ପନ୍ତେ ପୁଛିଲେ ବରୁଛି ସେ ଚିଚି ଚିଚି। ଆର୍ ତୋର୍ କାନି ପନ୍ତର ପରଶ ପାଇକରି, ତୋର୍ କାନି ପନ୍ତର ପରଶ ପାଇକରି ମୋର୍ ଦୁଃଖ ଯାଉଥିଲା ସରି। ଆର୍ ଇହାଦେ ମା'ର ପନ୍ତ ନାଇଁନ, କେଭେନୁ ଗଲାନ ମରି, ଇହାଦେ ମା'ର ପନ୍ତ ନାଇଁନ, କେଭେନୁ ଗଲାନ ମରି। ଭଟଲି ଗୁଟେ ଗାଁ ଏ, ଆର୍ ଗାଁରେ ଇନ ଶାଢ଼ୀ ଅଛେ, ଇନ କାନି ପନତ ଅଛେ, କିନ୍ତୁ ସହରକେ ପଳେଇ ଯିବେ, ସହରରେ ଇହାଦେ ସଲୱାର, ଜମ୍ପର ଆଉ କାଣା ବିଭିନ୍ନ ପ୍ରକାର ଡ୍ରେସ୍ ହେ। ଗାଁ ଗହଳିରେ କାନି ପନତ ଅଛେ, କିନ୍ତୁ ସହରରେ ଆଉ ନାଇନ। କାନି ପନତ ଯେନ୍ ଗୁରୁତ୍ୱ ଆଉ ଇହାଦେ ସେଟାକେ ନାଇଁ ଦେବାର୍ କିଏ। ଆଜକାଲି ମା ଜହ ପାଠ ପଢ଼ା, ଆଜକାଲ ପାଠ ଜହ ପଢୁଛନ୍, ହେଥିର୍ ଲାଗି ବୁଦ୍ଧି କେତନି କେତେ ତାକର୍। ଆଜକାଲି ମା ଜହ ପାଠ ପଢ଼ା, କେତନି କେତନି ଜ୍ଞାନ, ଆର୍ ଜିନ୍ସ ପ୍ୟାଣ୍ଟ ସାଙ୍ଗେ ସ୍ଲିଭଲେସ୍ ପିନ୍ଧି ବୁଡ଼ାଲା ପନ୍ତର ମାନ। ଜିନ୍ସ ପ୍ୟାଣ୍ଟ ଆର୍ ସ୍ଲିଭଲେସ୍ ପିନ୍ଧୁଛନ୍ ମା ମାନେ ଆଜକାଲ। ତ କାନି ପନ୍ତର ମାନ କେନୁ ରହେବା? କାହିଁ ପାମା ସେ କାନି ପନ୍ତ? ସହରୀ ସଭ୍ୟତାରେ କାନି ପନ୍ତ ମରିଗଲାନ, ହଜିଗଲାନ। ଆଜକାଲି ମା ଜହ ପାଠ ପଢ଼ା, କେତନି କେତନି ଜ୍ଞାନ, ଜିନ୍ସ ପ୍ୟାଣ୍ଟ ସାଙ୍ଗେ ସ୍ଲିଭଲେସ୍ ପିନ୍ଧି ବୁଡ଼ାଲା ପନ୍ତର ମାନ। ଆର୍ ଦେଖ ତ ମା ଗୋ ତୁଇ ପଢ଼ିଥିଲେ, ଦେଖ ତ ମା ଗୋ ତୁଇ ପଢ଼ିଥିଲେ, କେନ୍ତା କରି ମୁଇଁ? ମାଗୋ ପରୀକ୍ଷା ବେଡ଼ିଟେ ତୁଇ, ମାଗୋ ପରୀକ୍ଷା ବେଡ଼ିଟେ ତୁଇ, ମାଗୋ ପରୀକ୍ଷା ବେଡ଼ିଟେ ତୁଇ। ତୁଇ ପୁରା ବେଡ଼ି ହେ। ତୁଇ ବି ପିନ୍ଧବା କଥା ଜିନ୍ସ, ତୁଇ ବି ସ୍ଲିଭଲେସ୍ ପିନ୍ଧବା କଥା। କପଡ଼ା ଆଜକାଲ ଯେତ୍କି କମ୍ ପିନ୍ଧୁଛନ୍, ସେମାନେ ହେତ୍କି ଆଗାଡ଼େ ଆନ୍ କରି ଏଡଭାନ୍ସ। अगर कपड़े कम पहनना एडवांस है, अगर कपड़े कम पहनना एडवांस है, तो फिर भी हम अभागे हैं, क्योंकि इस मामले में कुत्ते भी हमसे आगे हैं। କୁକୁର ତ ବିଲକୁଲ ନାଇଁ ପିନ୍ଧେ, ବୋଇଲେ ସେମାନେ ବେଶୀ ଏଡଭାନ୍ସ ହନ୍। ୱେଷ୍ଟର୍ନ କଲଚର ନେଇକରି କପଡ଼ା କମ୍ ପିନ୍ଧୁଛନ୍ ଆଜକାଲ ଝିଅମାନେ। ଛୋଟ୍ନୁ ବଡ଼ ତକ୍ ଦେଖି ଆଇଲି ମୁଇଁ, ମୋର୍ ମା'କେ ଦେଖିଛେଁ। ଛୋଟ୍ନୁ ବଡ଼ ହେବାର୍ ତକ୍ ମୁଇଁ ଦେଖିଛେଁ। ଛୋଟ୍ନୁ ବଡ଼ ତକ୍ ଦେଖି ଆଇଲି ମୁଇଁ, ଗନ୍ତି ନାଇଁ ଆସେ ଯତି। ମୋର୍ ମା ପାଠ୍ ନାଇଁ ପଢ଼େ, ସ୍କୁଲକେ ନାଇଁ, ବୋଇଲେ ଗନ୍ତି କରି ନାଇଁ ଆସେ, 1, 2, 3, 4 ଧାଇ ଗନ୍ତି ନାଇଁ ଆସେ। ଇତି ପ୍ରେମ୍ ଖୋଜିଲା କଣ? ମୁଇଁ ବ୍ୟଙ୍ଗ କରୁଛେଁ, ମୋର୍ ମା ନାଇଁ ପଢ଼ି, ମୁରୁଖ୍ ଆଏ ବୋଲିକରି। କିନ୍ତୁ ସେ ବ୍ୟଙ୍ଗରେ ଆପଣ ପ୍ରେମ୍ ଖୋଜୁନ୍। ଛୋଟ୍ନୁ ବଡ଼ ତକ୍ ଦେଖି ଆଇଲି ମୁଇଁ, ଗନ୍ତି ନାଇଁ ଆସେ ତୋତେ, ଆର୍ ଯୁଡ଼େ ଉଠିବେ ତୋତେ ମାଗିଦେଲେ, ପାଞ୍ଚଟା ଦେଇଦଉ ମତେ। ଆଶ୍ଚର୍ଯ୍ୟ କଥା, କେନ୍ ୟୁନିଭର୍ସିଟିରୁ ପାଠ ପଢ଼ିଛେ ଯେ ଯୁଡ଼େ ଉଠି ମାଗଲେ ଚାରିଟା ସିଓର। ଗନ୍ତି ନାଇଁ ଜାନେ କିନ୍ତୁ ମୋର୍ ମା। ଯୁଡ଼େ ମାଗଲେ ଚାରିଟା ସିଓର ଥିବା, କିନ୍ତୁ ପାଞ୍ଚଟା ମାଗଲେ କେବେ ଯୁଡ଼େ ତ ତିନିଟା ନାଇଁ ଥାଏ, ଛଅଟା ସାତଟା ସିଓର ଥିବା। କେନ ପଢ଼ିଛେ ସେ ପାଠ ଯେ, ମୁଇଁ ନାଇଁ ଜାନି, କିନ୍ତୁ ମୋର୍ ମା ଗନି ନାଇଁ ଜାନି। ସ୍କୁଲକେ ନାଇଁ ଯାଇ, ଛୋଟ୍ନୁ ବଡ଼ ତକ୍ ଦେଖି ଆଇଲି ମୁଇଁ, ଗନ୍ତି ନାଇଁ ଆସେ ତୋତେ, ଯୁଡ଼େ ରୁଟି ବି ମାଗିଦେଲେ ତୋତେ, ପାଞ୍ଚଟା ଦେଇଦଉ ମତେ, ଆଉ ଭାତ ଦୁଇ ଗଣା ମାଗଲେ ମାଗୋ, ଥାରି ଥାରି ଭରି ଦଉ, ଆଉ ସବୁ ଭାତ ତ ଖାଇଦେମି ବୋଲି କେତେ ମିଠା କଥା କହୁ, ଆଉ ସବୁ ଭାତ ଯେତେ ଖାଇଦେମି ବୋଲି କେତେ ମିଠା କଥା କହୁ। ଦେଖୁନ୍, ମୁଇଁ ଗୁଟେ ଏକ୍ଜାମ୍ପଲ୍ ଦଉଛେଁ। ଆପଣ ଗୁଟେ ଧନୀ ସାଙ୍ଗର ଘରକେ ଯାଉନ୍, ଆଉ ସେନେ ବସୁନ୍, ଡାଇନିଂ ଟେବୁଲରେ ବସବେ, ବଉଲ୍ ମାନକେ ଖାନା ସଜା ହେଇଥିବା 15 କିସମର, ସେନେ ତାଙ୍କର ନୌକର ପରସି ଦଉଥିବା, ଚିକେନ ଖ, ମଟନ ଖ, ପନିର ଖ, ଭଜା ଖ, ଯାଣା ଖ। ତିନ୍ କିସମର ଭାତ ଥିବା, ସେଟା ନୌକର ପରସି ଦଉଥିବା। କେତେ ଟେଷ୍ଟି ଖାନା ବନା ହେଇଥିବା। ସେନ ଖାଉନ୍ ଆପଣ, ଆଉ ଆପଣ ଗୁଟେ ଗରିବ ସାଙ୍ଗର ଘରକେ ଯାଉନ୍, ଆର୍ ତଲେ ବସେଇଥିବା ମା, ଆଉ ସେନ ମା ପଖାଲ ମୁଠେ ସାଙ୍ଗେ ଭଜା ଟିକେ, ଉଇଲ୍ ଟିକେ ରଖିଥିବା, କି ନୁନ୍ ମିର୍ଚା ଟିକେ ଦେଇଥିବା, ସେନ ଖାଉନ୍, କେନ ବେଶୀ ମିଠା ଅଛେ ମତେ କହେବେ। ନୌକର 15ଟା ଖାଦ୍ୟ ପରସୁଥିଲେ ବି ଯଦି ମଜା ନାଇନ, ମା ଯଦି ସାମନାରେ ବସିକିରି, "ବେଟା, ପଖାଲ ମୁଠେ ଦେମି, ବେଟା, ଉଇଲ୍ ଖଣ୍ଡେ ଦେମି, ବେଟା, ଭଜା ଟିକେ ଦେମି", ଏତ୍କି ଦି ପେଟ୍ ପୁରବା। ମାର କ୍ୱାଲିଟି ସେଟା, ଯେନ ମା ନିଜେ ପଚରେ ପଚରେ କିରି ଖୁଆସି। ଭାତ୍ ଦୁଇ ଗଣ୍ଡା ମାଗଲେ ତତେ ଗୋ ଥାଲି ଥାଲେ ଭରି ଦଉ, ଆଉ ସବୁ ଭାତ୍‌କେ ଖାଇଦେମି ବୋଲି କେତେ ମିଠା କଥା କହୁ। ଆଉ ଆଏଜ୍ କାଲିର୍ ମା ଜହ ପାଠ୍ ପଢ଼ା, ଖାଏବାର୍ ଥି କାଠ୍ ଛାଟ୍। ଆଏଜ୍ କାଲିର୍ ମା ଛୁଆ ଯତକା ଖାଇଦେଲା, ଏ ବାବୁ ଜହ ନାଇଁ ଖା, ଓଭର ଇଟିଂ ନାଇଁ କର, ପେଟ୍ ବଦହଜମି ହେବା। ଆମେ ପଥର ଖାଉଥିଲେ ବି ହଜମ ଦଉଥିଲା, କାରଣ ଆମର ଖାନା ସାଙ୍ଗେ ମାର ପ୍ରେମ ଦଉଥିଲା ଭିତରକେ। ଇହାଦେ ମା କେତେ କେତେ କାଟ ଛାଟ କରସି। ଇଟା ନାଇଁ ଖା, ଇଟା ଏନ୍ତା ହେବା, ସେଟା ନାଇଁ ଖା, ସେଟା ସେନ୍ତା ହେବା। ହେନ୍ତା କହେସି ମା ଆଜକାଲିଟା। ଆଜକାଲିର୍ ମା ଜହ ପାଠ୍ ପଢ଼ା, ଖାଏବାର୍ ଥି କାଟ ଛାଟ, ଓଭର ଇଟିଂ ନାଇଁ, ବଦହଜମି ହେବା, କେତେ କରୁଥିସି ନାଟ। ଆର୍ ପାଖେ ବସିକିରି ଖୋଉଥିଲୁ ମତେ। ମାଗୋ ପାଖେ ବସିକିରି ଖୋଉଥିଲୁ ମତେ, ପ୍ରେମ ରସ ଭରି ଦେଇ। ମାଗୋ କେଭେ ବଡ଼ ବଡ଼ ନାଇଁ, ମାଗୋ ପର୍ଛା ବେଡ଼ିଟେ ତୁଇ, ମାଗୋ ପର୍ଛା ବେଡ଼ିଟେ ତୁଇ, ମାଗୋ ପର୍ଛା ବେଡ଼ିଟେ ତୁଇ। ଏ ପ୍ରେମ ଦେଖୁନ୍ ମାର, କିନ୍ତୁ ମୋର୍ ମା ବେଡ଼ି ଏ। ଯେନ୍ ମା ହେନ୍ତା କରିଛେ, ସେ ମା ବେଡ଼ି ଏ, ମୋର୍ ମା ବି ବେଡ଼ି ଏ। ଆଉ ଗୁଟେ ବଢ଼ିଆ ପଏଣ୍ଟ ମୁଇଁ ଆପଣଙ୍କୁ କହୁଛେ, କାମ ଧାମ ମୁଇଁ ଫିରଲା ବେଲକେ, ମୁଇଁ କମାନି କରିମି, କମାନି କରିକରି ଆଇମି, ଘର୍ ଚଲାମି। କାମ ଧାମ ମୁଇଁ ଫିରଲା ବେଲକେ ସଭେ ଜୁଗିଥିସନ୍ ବାଟେ, ମୋର୍ ଘରର୍ ସଭେ ବାଟେ ଥିବେ। କାମ ଧାମ ମୁଇଁ ଫିରଲା ବେଲକେ ସଭେ ଜୁଗିଥିସନ୍ ବାଟେ, କାଣା ଆନିଛ ଗୋ ପଚରାସି ମତେ ମୋର୍ ଝି କେଡ଼େ ଠାଟେ, କାଣା ଆନିଛ ଗୋ ପଚରାସି ମତେ ମୋର୍ ଝି କେଡ଼େ ଠାଟେ। ଆମର୍ ତାର୍ ମା ପଚରାସି ମତେ, ଆମର୍ ତାର୍ ମା ପଚରାସି ମତେ, କମାନି ହେଲା କି ନାଇଁ? ଆଉ ମୋର୍ ମା ମତେ କେତେ ପଚରାସି, ବାବୁ ଏତ୍କି ବେଲ୍ ହେଲା, ଖାଇଛୁ କି ନି ରେ ତୁଇ? ବାବୁ ଖାଇଛୁ କି ନି?